ଇମାନଙ୍କୁ ଦେଖଲେ ଥରେ ଥରେ ଲାଗ୍ସି କି କାହିଁ ଆମେ ବଡ଼୍ ହେଲା, ଆଉ ବଡ଼୍ ହେଇକରି କାଣାଟା କଲା। ଲୋକଙ୍କୁ ବାହାନିବାରଟା, ଯେନ୍ମାନେ ଆଗ୍କେ ଗଲେ ସେମାନଙ୍କର୍ ଗୋଡ଼୍ ଘିଚବାରଟା, ଆଉ ଯେନ୍ମାନେ ସକ୍ସେସ୍ ହେଇଗଲେ ଭାବଲା କି ଇମାନେ କିଛିଟା କରିକିନା, ଦୁଇ ନମ୍ବରୀ କାମ୍ କରିକିନା ସକ୍ସେସ୍କେ ପାଇଛନ୍। ନା ଆମେ ରିଲେସନ୍ର ଭ୍ୟାଲୁ ବୁଝଲା, ନା ଆମେ ସାଙ୍ଗସାଥିର ଭ୍ୟାଲୁ ବୁଝଲା। ଇ ଜାଗାରେ ଦେଖଉଛେ ଗୁଟେ ଜିନିଷ୍, ଏହେଦେ ସାମ୍ନାରେ କିଏ ଗୁଟେ ଝାଡ଼ା କରିଦେଇଛେ। ତ ଆରବ କେଶୁର ଟି ସାର୍ଟକେ ଘିଚିକିନା ତାକେ ସାଇଡ୍କେ ନଉଛେ, ଦୁହି ଜଣ ଚାଲ୍ ସାଇଡ୍ରୁ ଯିମା, ନାହେଁ ତ ଗୋବର ମାଡ଼ି ହେଇଯିବା ବୋଲିକିରି। ବାକି ଯଦି ଆମେ ଇ ଜାଗାରେ ଥିତା ଆଉ ଦୁଇଟା ସାଙ୍ଗ ଏନ୍ତାକି ଚାଲିକି ଯାଉଥିତା, ଆଉ ମୁଇଁ ଯଦି ଆରବର ଜାଗାରେ ଥିତି, କଲେ କଲେ ତାର୍ ହାତଟା ଛଡ଼େଇ ଦେଇକିରି ସାଇଡ୍କେ ପଲେଇ ଯାଇଥିତି। ଆଉ ମୁଇଁ ଭାବିଥିତି କି ସେ ତାର୍ କଥା ସେ ବୁଝବା, ମୁଇଁ କାଁ ହେଲା ଯେ ତାକେ ହେଲ୍ପ କରମି। ଇଟା ହଉଛେ ଆମର୍ ଆଜିକାଲିର୍ ମେଣ୍ଟାଲିଟି। ଆମର୍ ମାନଙ୍କର୍ କାମ୍ ହେଲା କି ଜଣକର୍ ପ୍ରଶଂସା କରବାର୍ ଛାଡ଼ି ସେ ଯେନ୍ କାମଟା କରୁଛେ ସେଥିରେ କାଣା ଭୁଲ୍ ରହୁଛେ, ସେଟାକେ ବାର୍ ବାର୍ ତାକେ ଜତାବାର୍ ଆଉ ବତାବାର୍, ନା ତ ତାକେ ପ୍ରେଜ୍ କରବାର୍ କି ବହୁତ ବଢ଼ିଆ କାମ୍ କରିଛୁ, ବଟ୍ ଟିକେ ଭୁଲ୍ ରହିଯାଇଛେ, ସୁଧରେଇ ପକା। ଜୁହାର, ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ୍ ଦାସ କ୍ରିଏସନ୍ର ଆର୍ ଗୁଟେ ନୂଆ ଭିଡିଓକେ। ଆଜି ହଉଛେ ସଣ୍ଡେ, ଆଉ ସବକର୍ନୁ ମଜା କଥା ହଉଛେ, ବୋଧେ ଫାର୍ଷ୍ଟ ଟାଇମ୍ ଲାଗି କେନ୍ ସଣ୍ଡେରେ ଆମେ ନନଭେଜ୍ ନାଇଁ ଖାଏବାର୍। ଇଟା ହେଲା କି ଲେଟ୍ କରିଦେଲି ମୁଇଁ ନେଇ ଯିବାର୍ ଲାଗି, ତ କିଛି ବି ମତେ ନାଇଁ ମିଲଲା। ଆଉ ମୁଇଁ ଇଟା ଜଷ୍ଟ ଗାଧି ଗୁଧା କରି ଆସିଛେଁ। ଆଉ ଘରେ ଖାଲି ବାପା ଅଛନ୍ ଆଉ ମୁଇଁ ଅଛେଁ। ଆଉ ଚାହା ଟିକେ ପିମା। ଗୁରସ୍ ବାଲା ଗୁରସ୍ ନାଇଁ ଦେବାର୍ ତାଲି 11 ବାଜଲାନ, କେନ୍ତା ଲେଟ୍ କଲା ଯେ କେ ଜାନେ। ତ ମୁଇଁ ଇଟା ଅମୁଲ ଚାହା ଟିକେ ବନେଇ ପକଉଛେଁ। ଚାହା ପିଇ ସାରଲା ପରେ ମୋର୍ ରନ୍ଧାବଢ଼ା ଷ୍ଟାର୍ଟ କରମି। ଭାତ ତ ହେଇ ସାରଲାନ ରାଇସ୍ କୁକର୍ରେ, ଆଉ ଡାଲିଟା ବି ସିଟି ମାରିକିନା ରଖିଦେଇଛେଁ, ଖାଲି ପରଝିବାରଟା ବାକି ଅଛେ। ତ ଆଜି କାଣା ବନାମି, ସେଟା ହଉଛେ ରେସିପି ଅଫ୍ the day, ଆପଣଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍, ପହେଲା ଚାହା ଟିକେ ପିଇ ଦେସୁଁ, ତାପରେ ଯାଇକରି ମୁଇଁ ଆପଣଙ୍କୁ ବତଉଛେଁ। ଅମୁଲ ଚାହା କେନ୍ତା ବନାବେ ବି ବତେଇ ଦଉଛେଁ। ପାଣି ଟିକେ ଉଷୁମ ହେଲା ବେଲେ ସେଥିରେ ଟିକେ ଅଦା ପକେଇଦେଲି, ଆଉ ଏବେ ଯେତେ ଜଣ ସେତେ ଚାମଚ, ଏଇ ଜାଗାରେ ପଡ଼ବା ଆମର୍ ଅମୁଲ। ତ ମୁଇଁ ପ୍ରାୟ ସାନ ଚାମଚ ଯେହେତୁ ୟୁଜ୍ କରୁଛେଁ, 3 ଚାମଚ ନେଇଯାଇଛେଁ। ବଡ଼ ଚାମଚ ୟୁଜ୍ କରବେ ବେଲେ 2 ଚାମଚ ନେବେ। ଅଦା ନାଇଁ ପକାଲେ ଅମୁଲ ଚାହା ବିଲକୁଲ ବି ଭଲ୍ ନାଇଁ ଲାଗେ, ହେଥିର୍ଲାଗି ଅଦା ଟିକେ ଆମେ ସିଓର ପକାସୁଁ। ଆଉ ସାଇଡ୍ରେ ବି କଢ଼େଇ ମୁଇଁ ଚଢ଼େଇ ଦେଲିନ, ଡାଲିଟା ମୋର୍ ପରଝି ଦେମି। ଚାହା ତ ତାର୍ ବାଟେ ବନୁଥିବା, ଚାହାରେ ତ ରାନ୍ଧବାର୍ କିଛି ଏନ୍ତା ନାଇଁ ଥାଏ। ତ ଫୁଟିଗଲେ ଇଥିରେ ପକେଇଦେମା ଆମେ ଚାହା ପତି। ଚାହା ପତି ଯେନ୍ ବି ଚାମଚ ଆମର୍ ନେ ଅଛେ, ସେଥିରେ ମାନେ ଯେତେ ଜଣ ସେତ୍କି ଚାମଚ ଏକା ମୁଇଁ ୟୁଜ୍ କରସି। ମୁଇଁ ଚାହା ଲାଗି ସେନ୍ତା ଆକାରରେ ରଖିଛେଁ, ଚିନି ବି ସେ ଆକାରରେ ଦେସୁନ୍, ଗୁଟେ କପ୍ରେ ଯେତେ ଲାଗ୍ବା ସେନ୍ତା ଚାମଚ ୟୁଜ୍ କରସି। ଆଉ ଇଟା ଫୁଟବାର୍ ଲାଗି ଛାଡ଼ି ଦଉଁ। ଆଉ ଆର ସାଇଡ୍ରେ ଡାଲିଟା ବି ମୋର୍ ହେଇଗଲାନ, ମାନେ ପରଝା ରେଡ଼ି ହେଇଗଲାନ, ଡାଲିଟା ମୁଇଁ ଢାଲିଦେଲି। ଚାହାଟା ବି ମୋର୍ ଫୁଟିଗଲାନ, ତ ତାର୍ ଛାନବାର୍ ବ୍ୟବସ୍ଥା କରମି। ତ ଇଟା ମୋର୍ ଗ୍ୟାସ୍ ଉପରେ ଏକା, ସାମ୍ନାରେ କମ୍ ଜାଗା ଅଛେ, ହେଥିର୍ଲାଗି ଗ୍ୟାସ୍ ଉପରେ ଏକା ଇଟା ଟାୱେଲଟେ ପକେଇଦେଲି, କାରଣ ମତେ ଲାଗ୍ସି କି ଇଟା ଯେହେତୁ ଗ୍ଲାସ୍ ପ୍ଲେଟ୍ ଏ, ତ ଡାଇରେକ୍ଟ ଯଦି ଗରମ ଜିନିଷ୍ କିଛି ରଖିଦେମି ତ ଚଡ଼କି ଯିବା ବୋଲି ମତେ ଡର୍ ଲାଗ୍ସି। ଆଉ ଦୁଇଟା କପ୍ ନେଇଛେଁ, ବାପାଙ୍କରଟା ଗୁଟେ, ମୋରଟା ଗୁଟେ। ବାପାର୍ ଥିରେ ସୁଗର ଫ୍ରି ଦେଲି, କାରଣ ମା ବାପା ଦୁହି ଜଣଙ୍କୁ ଡାଇବେଟିସ୍ ଅଛେ। ପହେଲା ତାଙ୍କରଟା ସୁଗର ଫ୍ରିରେ ଛାନସୁଁ, ଫେର୍ ଆମେ ଆମରଟା ଚିନି ଦେଇକରି ଆଉ ଘାଏ ଫୁଟାସୁଁ। ଆମର୍ ଘରେ ତିନ୍ ଜଣଙ୍କର ସୁଗର ଫ୍ରି ହେସି ବେଲେ ମା, ବାପା ଆଉ ମୋର୍ ମା। ମୋର୍ ମାର ବି ଡାଇବେଟିସ୍ ଅଛେ, ତାର୍ ଲାଗି ବି ସୁଗର ଫ୍ରି ୟୁଜ୍ କରସୁଁ। ଯେବେ ସେ ବୁଲି ବୁଲା ଆଏସି, ବଲାଙ୍ଗୀରରେ ତ ରେଗୁଲାର ପ୍ରାୟ ମା ବାପା ଆମକୁ ଭେଟି ଆସୁଥିଲେ, ସକାଲେ ସେମାନେ ଆଇଲେ ସନ୍ଧ୍ୟାରେ ଆମେ ଯାଉଥିଲୁ। ବଟ୍ ଇନ ତ ହେଟା ନାଇଁ ହେବାର୍, ସପନ ହେଇଯାଉଛେ ସେମାନଙ୍କୁ ଭେଟବାର୍ ଦେଖବାର୍। ତ ଏନିୱେ, ସେଟା ଅଲଗା କଥା ଏ। ଆଉ ଏଇଟା ବାପାଙ୍କରଟା ଛାନିଦେଲି, ଆଉ ମୁଇଁ ମୋର୍ ଥିରେ ଏଇଟା ଚିନି ଟିକେ ଦେଇ ଦଉଛେଁ। ଚିନି ଦେଇ ସାରିଲା ପରେ ଥରେ ଫୁଟିଗଲା ବେଲେ ହେଇଗଲା। ମୋରଟା ବି ମୁଇଁ ଏଇଟା ଛାନି ଦଉଛେଁ। ଗାଧିକିରି ଆସିଲେ ଚାହା ଟିକେ ନାଇଁ ପିଇବାର୍ ତକ୍ କାମ୍ କରବାକେ ଇଚ୍ଛା ନାଇଁ ଲାଗେ। ତ ଚାହା ହେଇଗଲା ରେଡ଼ି, ଆଉ ସିଆଡ଼େ ଡାଲି ବି ହେଇଗଲାନ ରେଡ଼ି। ବାପାଙ୍କରଟା ବାପାଙ୍କୁ ଦେଇଦେମି, ଆଉ ମୁଇଁ ମୋରଟା ପିଇ ସାରିଲା ପରେ ତାପରେ ଆମର୍ ରନ୍ଧାଟା ଷ୍ଟାର୍ଟ କରମି। ତ ମୁଇଁ ଚାହାଟା ପିଇଦେସି, ତାପରେ ଆପଣଙ୍କୁ ଭେଟୁଛେଁ, କାଣା ରାନ୍ଧମି ଯେ ବତାମି। ତ ଷ୍ଟାର୍ଟ କର୍ମା ଆଜି ଆମର୍ ରେସିପି, ଆମ୍ବ ଖଟା। ଆଉ ଆମ୍ବ ଖଟା ଆମରଟା ଗୁଡ଼ ବି ପଡ଼ବା, ଆଉ ଟିକେ ବେସାର ବି ଦେସି ମୁଇଁ, ଆଉ ଟିକେ ଅଲଗା ଟାଇପ୍ର। ଆପଣମାନେ କରୁଥିବେ କି ନାଇଁ ମୁଇଁ ନାଇଁ ଜାନି, ଯଦି କରସନ୍ କମେଣ୍ଟ କରବେ, ଆଉ ଯଦି ନାଇଁ କରନ୍ ତ ପ୍ଲିଜ୍ ଟ୍ରାଏ କରବେ ଥରେ, ଆଉ କେନ୍ତା ଲାଗଲା ଯେ ବି କମେଣ୍ଟ କରବେ। ତ ସେଥିର୍ ଲାଗି କଢ଼େଇ ନେଲିନ, କଢ଼େଇରେ ଏଇଟା ଟିକେ ତେଲ୍ ନେଇଛେଁ। ଆମ୍ବ ଖଟାର ସବକର୍ନୁ ମେନ୍ ଜିନିଷ୍ ହଉଛେ ପଞ୍ଚଫୁଟନ୍। ପଞ୍ଚଫୁଟନ୍ଟା ଆପଣ ଗୁଡ଼୍ ଦେଇକିରି କରୁନ୍ କି ବେସାର ଦେଇକିରି କରୁନ୍ କି ଯେନ୍ତା କରୁନ୍, ସେଟା ନିହାତି ପଡ଼ବା। ତ ପହେଲା ଏଇଟା ଭେରସିଙ୍ଗା ପତର୍ ପକେଇଦେଲି, ଆଉ ତାପରେ ପକାଲି ପଞ୍ଚଫୁଟନ୍ ଟିକେ, ଆଉ ତାର୍ ବାହାରେ ସୁରଷୋ ଟିକେ ବି ଏକ୍ସଟ୍ରା ପକେଇଦେଲି। ଏଇଟା ପୁରା ଫୁଟିଗଲାନ, ଆଉ ଏବେ ଏଥିରେ ପକାମି ମୁଇଁ ଆମ୍ବ। ଦେଖୁନ୍, ଆମ୍ବ କେନ୍ତା ଲମ୍ବା ଲମ୍ବା କରି କାଟି ଦେଇଛେଁ। ଆପଣ ଚାହିଁବେ ଛୋଟ ଛୋଟ ଆକାରେ ଯଦି କାଟବାକେ ଚାହିଁବେ ବଏଲେ ବି କାଟି ପାରବେ, ବଟ୍ ଆମକୁ ଏନ୍ତା ଲମ୍ବା ଟେକ୍ସଚର୍ ଭଲ୍ ଲାଗ୍ସି, ତ ଆମେ ଏନ୍ତା ଲମ୍ବା କାଟି ଦେଇଛୁଁ। ଏଟାକେ ଏବେ ଟିକେ ଭଲସେ ଫ୍ରାଏ କରିଦମା। ଆଉ ଏବେ ଏଥିରେ ପକାମା ଆମର୍ ଗୁଣ୍ଡ ମସଲା ମାନେ। ପହେଲା ଏଥିରେ ପକାଲି ହଲ୍ଦି, ତାରପରେ ପକାମା ମିର୍ଚା ଗୁଣ୍ଡ। ମୁଇଁ ଇଟା କଲର୍ ବାଲା ପକଉଛେଁ, ଟିକେ ଜଷ୍ଟ ରାଗ୍ କରସି, ବଟ୍ ବେଟର୍ କଲର୍ ଦେସି ମିର୍ଚାଟା, ହେଲା, ତ ସେଟା ପକଉଛେଁ। ତାରପରେ ପକଉଛେଁ ଟିକେ ଲୁଣ। ଏବେ ଇଟାକେ ଭଲସେ ଟିକେ ମିଶେଇ ଦମା। ଆଉ ଏବେ ଇଟାକେ ଛାଡ଼ିଦେମା ଟିକେ ବେଲ୍ ଲାଗି, ମାନେ ସିଝି ଯିବା ଯେନ୍ତା, ସେଥିର୍ ଲାଗି ଇଟାକେ ଛାଡ଼ିଦେମା। ହଁ, ଗ୍ୟାସ୍କେ ସିମ୍ କରିଦେବେ, ହାଇରେ ବିଲକୁଲ ବି ନାଇଁ ରଖବେ। ଦେଖିପାରୁଥିବେ ସିଝିକିରି ଇତାର କଲର୍ କେନ୍ତା ବଢ଼ିଆ ସୁନ୍ଦର ହେଇଗଲାନ। ଆଉ ଏବେ ଇଥିରେ ପକାମା ଆମର୍ ସେ ବେସାର। ଇଟା ମୁଇଁ ହ୍ୱାଇଟ୍ ସୁରଷୋକେ ଗ୍ରାଇଣ୍ଡିଙ୍ଗ କରିଦେଇଥିଲି, ଖାଲି ହ୍ୱାଇଟ୍ ସୁରଷୋ ଆଉ କିଛି ବି ନାଇଁ, ପାଣି ଟିକେ ଦେଇକିରି। ତ ଇଟା ଆମ୍ବ ମାନଙ୍କୁ ମୁଇଁ ସାଇଡ୍ କରିଦଉଛେଁ, ଆଉ ଟିକେ ଯାକର ତେଲ୍ ଦଉଛେଁ। ଆଉ ତେଲଟା ଟିକେ ଉଷୁମ ହେଇଗଲା, ତ ମୁଇଁ ଏବେ ଏଥିରେ ପକେଇ ଦଉଛେଁ ସେ ସୁରଷୋଟା, ସୁରଷୋ ବଟାଟା। ଏଇଟା ମୁଇଁ ହ୍ୱାଇଟ୍ ସୁରଷୋ ୟୁଜ୍ କରିଛେଁ, ଆପଣଙ୍କର୍ନେ ଯଦି ନାଇଁନ କଳାଟା ବି ୟୁଜ୍ କରି ପାରବେ। ଏବେ ମୁଇଁ ସେ ଗ୍ରାଇଣ୍ଡରରେ ଯେନ୍ ଟିକେ ଟିକେ ବେସାର ଲାଗିଥିଲା, ସେଟା ବି ପାଣି ଟିକେ ଦେଇକିନା ଏଥିରେ ପକେଇ ଦଉଛେଁ। ଆଉ ଏବେ ଏଟାକେ ଟିକେ ଭଲସେ ମିଶେଇ ଦମା। ଆଉ ଇ ଯେନ୍ ବେସାରରେ ଯେନ୍ ପାଣି ଅଂଶଟା ଅଛେ, ଇଟାକେ ପୁରା ପୁରି ଶୁଖବାକେ ଛାଡ଼ିଦେମା। ଦେଖୁନ୍, ଇଟା ପୁରା ଶୁଖିଗଲାନ। ଆଉ ଏବେ ଇଥିରେ ଆମେ ପକାମା ଆମର୍ ଗୁଡ଼। ଆମର୍ ପାଖେ ତ ପାଣିଆ ଗୁଡ଼ ନାଇଁନ, ତ ଇଟା ଭେଲି ଗୁଡ଼ ଯେନ୍ଟା, ମୁଇଁ ସେଟାକେ, ଯେହେତୁ ଖରା ମାସ ଲାଗି ଟିକେ ସଫ୍ଟ ହେଇଯାଇଛେ, ହାତେ ଏଟାକେ ମଗଦି ଦଉଛେଁ। ଆଉ ଇଟା ଶୀତ୍ ଦିନ ହେଇଥିତା ବେଲେ ପୁରା ଟାନ୍ ହେଇଥିତା, ଠେସବାର୍ ପଡ଼ିଥିତା। ତ ପକେଇଦେବେ ଗୁଡ଼। ଆଉ ତାର୍ ପରେ ତାର୍ ଉପରେ ଦେମା ଆମେ ପାଣି। ଯଦି ପାଣି ଗୁଡ଼ ୟୁଜ୍ କରୁଛନ୍ ତ ବେଶୀ ପାଣି ଦିଆ ନାଇଁ ଲାଗେ, ଯେହେତୁ ଇଟା ଭେଲି ଗୁଡ଼, ମୁଇଁ ହେଥିର୍ ଲାଗି ପାଣି ଟିକେ ଦେଇ ଦଉଛେଁ। ଆଉ ଏବେ ଇଟାକେ ଆମେ ଫୁଟବାର୍ ଲାଗି ଛାଡ଼ିଦେମା। ଇଟା ଫୁଟିଗଲେ ଆମର୍ ଆମଖଟା ରେଡ଼ି ହେଇଯିବା। ତ ଆଜି ସଣ୍ଡେର ସ୍ପେଶାଲ ମେନୁ ହଉଛେ ଭାତ, ଡାଲି, ଆମ୍ବ ଖଟା, କୁଲେର୍ ଶାଗ୍, ଆଉ ଯଦି ହେବା ଲାଷ୍ଟ ମୋମେଣ୍ଟରେ ଅଣ୍ଡା ତ ସବୁବେଲେ ଆମର୍ ଘରେ ଥିସି, ଅଣ୍ଡା ଆମଲେଟ୍ କରିଦେମୁ। ଆଉ ବାବୁ ଡ୍ୟୁଟିରୁ ଆଇବେ 2 ବଜେ, ଦେଖିଦେବେ ମେନୁ ବେଲେ ନାକଟା ଟେକିକିରି ମୁଇଁ ନି ଖାଏନ ବୋଲି ପକାବେ କାଏଁସେ, କାରଣ ସେ ମତେ କହିକିରି ଯାଇଥିଲେ ଆଜି ଯେନ୍ତା ହେଲେ ବି ଚିକେନ୍ ଟିକେ ଆନବ, ଆଉ ଚିକେନ୍ ତ ନାଇଁ ମିଲଲା। ମାନେ ରେଗୁଲାର ମୋର୍ ଭିଡ଼ିଓ ଦେଖୁଥିବେ, ଭାବୁଥିବେ କେତେ ମଟନ୍, ଚିକେନ୍, କେତେ ଆଇଁଷ, କେତେ ଖାଉଛନ୍ ଇମାନେ ବୋଲିକିରି। ସତ୍ କଥା କହବାକେ ଗଲେ ହଁ, ବୁଧବାର, ଗୁରୁବାର ଆଉ ତିହାର ବାହାର ଛାଡ଼ିଦେଲେ ପ୍ରାୟ ସବୁଦିନ ଆର୍ ଦେଠୁ ଦୁହି ବେଲା ଆମର୍ ଘରକେ ପ୍ରାୟ ଆଏସି। ଆଉ ଇଟା ଆମେ ଆକ୍ଚୁଆଲି ବହୁତ ବହୁତ ନାଇଁ ଖାଉଁ, ବହୁତ କମ୍ କମ୍ ଖାଏସୁଁ ଆଉ ରେଗୁଲାର ଖାଏବାକେ ପସନ୍ଦ କରସୁଁ। ମୋର୍ ହଜବେଣ୍ଡ ମତେ ଆଉ ମୋର୍ ଶ୍ୱଶୁରଙ୍କୁ ତ ସବୁଦିନ ଚାର୍ ବେଲ୍ ଦେଲେ ବି ଆମେ ଖାଇଦେମୁ, ବହୁତ କମ୍ କମ୍ ଖାଏସୁଁ, ହେଥିର୍ଲାଗି ଆମେ ଖାଇ ବି ପାରସୁଁ। ଆଉ ମା ତ ହେତେ ସଉକି କରନ୍ ନାଇଁ, ମାକେ କିଛି ଭଲ୍ ନାଇଁ ଲାଗେ, ମେନ୍ କରି ଖାଲି ମାଙ୍କୁ ଭଲ୍ ଲାଗ୍ସି ମାଛ, ମାଛଟା ତାଙ୍କର୍ ଫେଭରେଟ୍ ଆଉ ସେ ସେଟା ପସନ୍ଦ ବି କରସନ୍। ତ ତାଙ୍କର୍ ଲାଗି ପ୍ରାୟ ସେଟା ଆଏସି, ସେଟା ଯେନ୍ ଦିନ ଆଏସି ସେ ଖାଏସନ୍, ନା ତ ସେ ନର୍ମାଲ୍ ହିଁ ଖାଏସନ୍। ଚିକେନ୍, ଅଣ୍ଡା, ମଟନ୍ ହେତେ ସେ ବିଲକୁଲ ବି ପସନ୍ଦ ନାଇଁ କରନ୍। ଚିକେନ୍ ଅଣ୍ଡା ତ ସେ କେବେ ନାଇଁ ଖାଇକି ନାଇଁ ବି ଖାନ୍। ତ ଇଟା ରେଡି ହେଇଗଲା ଆମର୍ ଆମ୍ବ ଖଟା। ତ ଏନ୍ତା ସବୁ ଦେଶୀ ବିଦେଶୀ ଖାନା ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗ୍ ଦାସ କ୍ରିଏସନ୍ କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଭଲ୍ ଲାଗଲା ଯଦି ଭିଡ଼ିଓ, ଲାଇକ୍ ଟେ କରିଦେବେ। ଆଉ ଯେନ୍ ମାନେ ବି ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ମୁଲୁସେସ୍ ମୋର୍ ଭିଡ଼ିଓ ଦେଖିଲେ, ସେଥିର୍ ଲାଗି ବହୁତ ବହୁତ।